ହାଲୋ ଫ୍ରେଣ୍ଡ, ଦେଖନ୍, ଇଟା ହଉଛେ ମାଟି ଇଟା ବନାଇବା ମେସିନ୍। ଚାର୍ ପାଞ୍ଚ ଲେବରରେ କାମ୍ କରି ହଉଛେ, ଘଣ୍ଟାକେ 1000 ଇଟା ବାହାର୍ ହଉଛେ। ଆରୁ ଆମର୍ ଗାଁ ଗହଲିରେ ଯେନ୍ ଇଟା କରୁଛନ୍ ଚାର୍ ଲୋକ୍ ହାତେ, ସେମାନେ ଗୁଟେ ଦିନରେ 1000 ବି ନାଇଁ ପିଟି ପାରବାର୍। ସେନ୍ତା କାମ୍ କରବାର୍ ଲୋକ୍ ବୋଲେ 1000 1500 ପିଟୁଛନ୍, ନାଇଁ ହେଲେ ସେ 1000 ଏକା ପିଟୁଛନ୍। ତ ସେଥିର୍ ଲାଗି ମାଲିକ୍ ମାନେ କାଣା ହଉଛେ, ଇଟା ଗଢ଼ି ନାଇଁ ପାରବାର୍। ଇଟା 50,000 ଘରବା ଅଛେ ବୋଲେ କିଛି ନାଇଁ ହେଲେ ବି 1.5-2 ମାସ୍ ଲଗେଇ ଦଉଛନ୍। ଇନେ ତମେ ଇ ମେସିନ୍‌ରେ ଯଦି ଇଟା ଘଡ଼ବାର୍ ଅଛେ, ଇଟା ବିଜନେସ୍ କରବାର୍ ଅଛେ ବୋଲେ ଇ ମେସିନ୍ ଗୁଟେ ଘିନୁନ୍ ଆର୍ ଆରାମସେ ଚଲାହୁନ୍। ଘଣ୍ଟାକେ 1000 ଇଟା ବାହାରିବା, ଚାର୍ ପାଞ୍ଚ ଲେବରରେ ଆରାମସେ କରବେ, ଲେବରର ଟେନସନ୍ ନାଇଁ। ଆରାମସେ ଚାର୍ ପାଞ୍ଚ ଲେବର ତ ଘରେ ଘରେ ବି ଅଛନ୍, ତିନ୍ ଚାର୍ ଲୋକ୍ ବୋଲେ ଆରାମସେ ଘରେ ଘରେ ଏକା କାମ୍ କରି ପାରବେ। ଆରାମସେ ଦେଖନ୍, ଇ ଫିନିସିଂ ଯେନ୍ତା ଆସୁଛେ, ଆପଣ ଯେନ୍ତା କହେବେ ହେନ୍ତାର ବିଟ୍ ବନେଇଦେବେ। ଇଟା ଯେନ୍ଟା ଅଛେ DLB, DLB ହଉଛେ ତାଙ୍କର୍ ଫ୍ୟାମିଲିର୍ ନାଁ ସେମାନେ ଦେଇଛନ୍। ଆରୁ କାମ୍ କରବାର୍ ଲାଗି ଦେଖନ୍, ଆରାମସେ ଆନବେ, ବୁଢ଼ା ଆଙ୍ଗୁଠ୍ ଚେପେଇ ଦେଲେ, ଘିଚି ଦେଲେ, ହେଇଗଲା ଇଟ୍। ଦେଖୁଛନ୍ ତ, ଏଟା ଇ ଭାଇମାନେ ଗୁଟେ ଦିନରେ ଏମାନେ 7-8 ହଜାର ଇଟ୍ ଗଢ଼ି ଦେଇଛନ୍। ଖାଲି ଇନେ ମେହନତ୍ ହଉଛେ ମାଟି କରବାଟା ନା, ମାଟିକେ କିଛି ରଫାରେ ଖାଲି ପାଏନ୍ ଭିଜେଇ ଦେବେ ଆର୍ ଇଟା କରବେ। ଇଟା ହଉଛେ 2 ନମ୍ବର ଦିନର, ପଲଟେଇ ଦେଲେ ବାସ୍ ଶୁଖଲା। 3 ନମ୍ବର, 4 ନମ୍ବର ଦିନରେ 1000 ମାରିଦେଲେ। ଦେଖନ୍ କେତେ 2 ଦିନେ, 3 ଦିନେ 1000 ଠିଆ ହେଇଗଲା। ଆଉ ଯେନ୍ ହାତେ ଘଡ଼ୁ ମାନେ ପୁଆଲ ଢାକି ଦେଇଥିବେ, ସେମାନେ ବୋଲେ ଗୁଟେ ହପ୍ତା ପୁରଲେ ଯାଇକରି ଠିଆ ହେବା, ନାଇଁ ହେଲେ ନାଇଁ। ଏଟା 1000 ଟେକି ଦେଲେ ମାନେ ଇଟା ଜଲଦି ଶୁଖବା। ସେଥିର୍ ଲାଗି ଆପଣ ଯଦି ଇଟା ବିଜନେସ୍ କରବେ ବୋଲେ ଆପଣ ଇ ଦେଖନ୍, ଇଟ୍‌ର କେନ୍ତା ଫିନିସିଂ ଅଛେ। ଆପଣ ଯଦି ଇଟା ବିଜନେସ୍ କରବେ ବୋଲେ ଆପଣ ଇ ମେସିନ୍ ଗୁଟେ ଘିନୁନ୍ ଆର୍ ଆରାମସେ ଚାର୍ ପାଞ୍ଚ ଲେବରରେ ଆପଣ କାମ୍ କରୁନ୍।